ସପ୍ତା ହିଁ ସପ୍ତା ପ୍ୟାଟର୍ନ ମାନେ ଅଛେ। କପଡ଼ା ମାନେ ବହୁତ ଫାଇନ ରହବା। ଏଟା double blouse. Double blouse piece. ଦେଖୁନ୍, ଏନିମଲ ପ୍ୟାଟର୍ନ ରେ। Animal pattern. ପୁରା ଫୁଲ ୱାର୍କ ଅଛେ ଆଉ ପୁରା ନୂଆ ଡିଜାଇନ ର ୱାର୍କ ଅଛେ ପୁରା। ଇ ଡିଜାଇନ ଟା ବି ବହୁତ ଚାଲସି ଆଉ ବହୁତ ଲୋକ ପସନ୍ଦ ବି କରସନ୍। ସୁତଲି ଶାଢ଼ୀ ଦେଖୁନ୍ ଅଛି। ଆଉ ବର୍ଡର କାମ ଦେଇଛେ ଦେଖୁନ୍। ଏଇଟା ତ ପୁରା ସେ ହାଇ ପ୍ରାଇସ ର ଶାଢ଼ୀ ଭଳିଆ ଦେଇଛେ। ମିଲନ ରେ ବ୍ଲାଉଜ ପିସ୍ ରହବା। ଏଟା କଲର ଅପସନ ମିଲସି କି ନୂଆ ନୂଆ କଲର ଯେନ୍ଟା ଆସେ, ବହୁତ ଜଲଦି ଷ୍ଟକ୍ ହେଇଯାଏ। ଭାଇରାଲ ଡିଜାଇନ ଟେ ପୁରା। Viral design. ଏଇଟା ସବୁ 120, 120 ସୁତା ଆସବା। ଧଡ଼ି, ଏଇଟା ବାନ୍ଧ। ଏଟା ମାଛ ବାନ୍ଧ ଦେଇଛେ। ସବୁ ନ୍ୟୁ ନ୍ୟୁ ପ୍ୟାଟର୍ନ ଆସିଯାଇଛି ଥାନ ଉପରେ। ଏଟା କମ ପ୍ରାଇସ ଉପରେ ଡବଲ ବର୍ଡର ଆସିଗଲା। ହ୍ୟାଲୋ ଫ୍ରେଣ୍ଡସ୍, ଏଟା ଆମେ ଆସିଯାଇଛୁ ସୁମିତ ଭାଇଙ୍କର ଘରକେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପ ର କଲେକ୍ସନ ଦେଖମା? ଆଜି ଆମେ 700 ଟଙ୍କା ନୁ ଦେଖମା। ଆଉ ସବୁ ବିହା ଘରିଆ କଲେକ୍ସନ ମାନେ ଦେଖମା। ପ୍ରପର। ଦେଖୁନ୍, ଗୁଟେ ଗୁଟେ ପିସ୍ ଦେଖା ହଉଛେ। ହଁ। ଆପଣ କଲର ଅପସନ ମାଗବେ ବେଲେ କଲର ଅପସନ ମିଲିଯିବା। ଏଟା ରଖା ହେଇକରି କଲର ଅପସନ ମାନେ ମିଲିଯିବା। ଗୁଟେ ଗୁଟେ ପୁରା ଦେଖିଦେମା। ହଁ, ଏଟା 700 ଟଙ୍କାର। ଏଟା ହଉଛି ଆଞ୍ଚଲ। ଏଟା ଆଞ୍ଚଲ। ଏଟା ତାର ଫୁଲ ବଡି। ଫୁଲ ବଡି ଦେଖୁନ୍, ଏନ୍ତା ଦିଶୁଛେ। ଆଉ ଏଟା ଏମ୍ବ୍ରଏଡରୀ ୱାର୍କ ଅଛି। ବାକି କଲେକ୍ସନ ଦେଖାବାର ପହଲାନ ଗୁଟେ କଥାଟେ କହି ଦଉଛେ, ଆମର COD available ନାଇଁ ନ, କ୍ୟାଶ ଅନ୍ ଡେଲିଭରି ଯେନ୍ଟା କି COD କହେସନ୍, ହେଟା ଆଭେଲେବଲ ନାଇଁ ନ। ଆପଣଙ୍କୁ ଯେନ୍ଟା ପସନ୍ଦ ଲାଗୁଛେ, ଟିକ୍ ମାରି କରି ଆପଣ ଆମକୁ ସ୍କ୍ରିନଶଟ ପଠାବେ ବୋଇଲେ ତାର ହିଁ ପ୍ରପର ଖାଲି ପଠା ହେବା ଫଟୋ। ଆଉ ବାକି ଏକ୍ସଟ୍ରା ଆପଣ କହବେ ଫଟୋ ପଠାବା ଲାଗି କି ଇଟା ବୋଇଲେ ତାର ଫଟୋ ଆମେ ଦେଇ ନାଇଁ ପାରୁ। ଯେନ୍ଟା ଟିକ୍ ମାରି କରି ପଠାବେ, ତାର ଫଟୋ ମାଗବେ ବୋଇଲେ ଆମେ ଦେଇ ପାରମୁ। ବେସ୍ ଏତ୍କି। ଏତ୍କି ନୁ ଏତ୍କି ଭିତରେ ଫଟୋ ପଠଉନ୍ କହେଲେ ନାଇଁ ନ, ଆମର ଫଟୋ ଆକ୍ଚୁଆଲି ଏକ୍ସଟ୍ରା ଫଟୋ ନାଇଁ କ୍ଲିକ୍ କରୁ। ହେଥିଲାଗି। ସେଟା ଗଲା 700। ହଁ। ଏଟା ଗୋଟେ ଦେଖୁନ୍, 800 ଟଙ୍କାର। ଏଟା 800 ଟଙ୍କାରେ। ଟୋଟାଲ ବିହା ଘରିଆ ଆଇଟମ। ଆଉ କେନ୍ତା କେନ୍ତାଟା ଦେଖଉଛୁ, କାଣା ଦେଖଉଛୁ, ହେଟା ଆପଣ ପ୍ଲିଜ ଦେଖୁନ୍, କେନ୍ ରେଟ୍ ରେ କାଣା ଆସୁଛେ, ତାର ବାଦ ଆପଣ ଡିମାଣ୍ଡ କରଲେ ଜାନି ହେବା। ଆଉ ପୁରା ଯେନ୍ତା ପୁରା ମୋବାଇଲରେ ଦେଖା ହଉଛେ, ସେମ୍ ହେନ୍ତା ଆପଣଙ୍କର ଇ ସାମନାରେ ବି ହେନ୍ତା ଦେଖା ହେବା। ଏଇଟା ଦେଖୁନ୍, ଏଇଟା 800 ଟଙ୍କାର। ଏଇଟା 800 ଟଙ୍କାରେ। ଏଟାର ବି କଲର ଅପସନ ମିଲିଯିବା। ସବୁଥିରେ କଲର ଅପସନ ମାନେ ମିଲି ଯାଉଛେ। ଏଟାର କଲର ମାନେ ଚାରଟା ପାଞ୍ଚଟା, ଚାରଟା ପାଞ୍ଚଟା ସବୁର ଆସେ। ଏଇଟା ଦେଖୁନ୍, ଏଇଟା 1000। ଏଟା 1000 ଟଙ୍କାରେ। ହଁ, ଆଞ୍ଚଲ। ଏଟା ତାର ଫୁଲ ବଡି। ଏମ୍ବ୍ରଏଡରୀ ୱାର୍କ ରେ ଅଛି ନା? ଆଞ୍ଚଲ ଏନ୍ତା ଆସେ, ସବୁ ଶାଢ଼ୀର ଏନ୍ତା ଆଞ୍ଚଲ ଆସବା। ମତଲବ ଇ ଭେରାଇଟିର ସବୁ କଲର ଆଞ୍ଚଲ ଏନ୍ତା ଆସବା। ଏଟା 1000। ତାର ବାଦ ଏଟା ଆସିଗଲା ଦେଖୁନ୍। ଏଟା ଗୋଟେ 1000। ଏଟା ବି 1000 ଟଙ୍କାରେ। ହଁ, ଏଟା ବି 1000 ଟଙ୍କାରେ। ଆଉ ଦେଖୁନ୍, ଏଟା ଆଞ୍ଚଲ। ଆଉ ଏଟା ତାର ଫୁଲ ବଡି। ଫୁଲ ବଡି। 1000 ଟଙ୍କାରେ ଦୁଇଟା ଭେରାଇଟି ଆସି ଯାଉଛେ। କଲର ଅପସନ୍ସ କହିବେ ମିଲିଯିବା, ଯେନ୍ଟା ଆଭେଲେବଲ ଥିବ। ଏଟା ଦେଖୁନ୍, 1200। ଏଟା ଆସିଗଲା 1200 ଟଙ୍କାରେ ଦେଖୁନ୍। ଦେଖୁନ୍। ସାଇନିଂ ବି ଆସୁଛେ ନା? ଏଟାର ଆଞ୍ଚଲ ଏଟା। ତାର ଫୁଲ ବଡି ଦେଖୁନ୍। ଫୁଲ ବଡିଟା ଟିକେ ଦେଖିଦେମା। ଫୁଲ ବଡି ମତଲବ ଏଟା ଆଞ୍ଚଲ, ଆଞ୍ଚଲ ସହିତ ବଡି ଏନ୍ତା ଆସବା। ଏଇଟା 1200 ଟଙ୍କା। 1200 ଟଙ୍କାରେ ଏଇଟା ଆସି ଯାଉଛି। ଏଟାର ବି କଲର କହିବେ, କଲର ମାନେ ମିଲିଯିବା ଆପଣ। ଏଟା ଦେଖୁନ୍, 1200। ଏଇଟା ବି 1200 ଟଙ୍କାରେ। ହଁ। ଦେଖୁନ୍, ସାଇନିଂ ବର୍ଡର ଆସି ଯାଉଛି। ହଁ। ଏଟା ଆଞ୍ଚଲ। ଆଞ୍ଚଲ ସହିତ ଏନ୍ତା ବଡି ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି। ଏଟା 1200। 1200 ଟଙ୍କାରେ ଆସି ଯାଉଛି। ଏନ୍ତା ସାନ ସାନ କମ କମ ଦାମରେ ଭେରାଇଟି ମାନେ ବହୁତ ଅଛି। ଏଟା ଗୋଟେ ଦେଖୁନ୍। ପତାଙ୍ଗୀ ଶାଢ଼ୀ। ପତାଙ୍ଗୀ ଶାଢ଼ୀ, 1300 ଟଙ୍କା। ଏଟା 1300 ଟଙ୍କାରେ। ହଁ, ଆଉ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ଏଟା ଆଞ୍ଚଲ। ଏଟା ବି କଲର ଅପସନ୍ସ ମାନେ କହିବେ ମିଲିଯିବ। ଏଟା ଡେଲି ୟୁଜ କରବା ଲାଗି ବି ବହୁତ ବଢିଆ ଅଛି। ଏଟା ତାର ଫୁଲ ବଡି ଦେଖୁନ୍। ଏଟା 1300 ଟଙ୍କା, 1400। ଏଟା 1400। ଦେଖୁନ୍, ଏଟା 1200 ବାଲା ଭେରାଇଟି ଦେଖିଥିବେ, ଇନୁ ସାନ ସାନ ଫୁଲ ଥିଲା। ଆଉ ଇନୁ ବଡ ବଡ ଫୁଲ ଅଛି ଦେଖୁନ୍। ଏଟା ବଡ ବଡ ୱାର୍କ ଉପରେ ଆସି ଯାଉଛି। ଅଛି, ଦେଖୁନ୍। ବଡ ବଡ ବାନ୍ଧ। ଏଟା 1400 ଟଙ୍କା। ଆଉ ତାର ବି କଲର ଅପସନ ମିଲିଯିବା। ତାର ବି କଲର ଅପସନ୍ସ ମାନେ ଆପଣ ମାଗବେ ବେଲେ ମିଲିଯିବା। ଟିକେ ଲେଟ୍ ବି ହେଇପାରେ, କାହିଁକି ସଣ୍ଡେ ମାନେ, ସଣ୍ଡେ ବହୁତ ଭିଡ ଥିସି। ହଁ। ଲେଟ୍ ବି ହେବା, ଲେକିନ ଆମେ ଫଟୋ ସିଓର ଦେମା। କଲର ଅପସନ ମାଗବେ ବେଲେ ରିପ୍ଲାଏ ସିଓର ଯିବା। ଏଟା ଗୋଟେ ହେବା 1300 ଟଙ୍କା। 1300 ଟଙ୍କାରେ। ହଁ, ଏଟା ତାର ଆଞ୍ଚଲ ହେ। ଏଟା ହଉଛି ଆଞ୍ଚଲ, ଫୁଲ ବର୍ଡର ରେ ଆସି ଯାଉଛି। ଏଟା ତାର ବ୍ଲାଉଜ ପିସ୍। ଏଟା ତାର ଫୁଲ ବଡି ଏନ୍ତା ଆସବା। 1300 ଟଙ୍କାରେ ବି ଚାରଟା କଲର ଅପସନ୍ସ ଆଇବା। ବ୍ଲାଉଜ ପିସ୍ ଆସି ଯାଉଛି। ହଁ, ଏତେ ମାଛ ଧଡ଼ି ନାଇନ ବୋଲି 1300। ଆଉ ତାର ଗୋଟେ ଦେଖୁନ୍, ମାଛ ଧଡ଼ି ବାଲା। ଯେନ୍ଟା ମାଛ ବର୍ଡର ଅଛି। ଏଟା ଗୋଟେ ମାଛ ବର୍ଡର ରେ ଆସି ପିସ୍ ବାଲା। ଏଟା ବ୍ଲାଉଜ ପିସ୍ ବାଲା। ବ୍ଲାକ୍ ଆଞ୍ଚଲ ଆଉ ବ୍ଲାକ୍ ବ୍ଲାଉଜ ପିସ୍ ଆଇବା। ଆଉ ପ୍ରାଇସ୍ କାଣା ରହବା? ଏଟାର ପ୍ରାଇସ୍ 1400 ଟଙ୍କା ରହବା। 1400 ଟଙ୍କାରେ ଏଇଟା ଆସି ଯାଉଛି। ଏଟା ଆସିଯିବା 1400। ଆଉ ଫୁଲ ବର୍ଡରଟା 1300 ଟଙ୍କାରେ ମିଲିଯିବା। 1700 ଟଙ୍କା। 1700 ଟଙ୍କା। ଏଟା ସିଙ୍ଗଲ ସିଙ୍ଗଲ ପିସ୍ ଦେଖେଇ ଦଉଛେ, ପୁରା ଆଞ୍ଚଲ ସହିତ ଖୁଲି କରି। ବାକି କଲର ମାନେ ମାଗବେ, ତାର କଲର ଆପଣ ମେସେଜ କରବେ, ତାର କଲର ଭେରାଇଟି ପଠେଇ ଦଉଁ। ତ ପୁରା ପୁରା ଆମେ ପଠେଇ ଦମୁ ଶାଢ଼ୀର। ଏଟା ଆଞ୍ଚଲ ଏନ୍ତା ଆସି, ଏଟା ଥାନ ଶାଢ଼ୀ କହେସନ୍, ବିନା ବ୍ଲାଉଜ ପିସ୍ ବାଲା। ଆଉ ତାର ବି କଲର ଅପସନ ସବୁ ମିଲି ସବୁ ମିଲିଯିବା। ଦେଖୁନ୍, ଏଇଟା ଆପଣଙ୍କୁ ଏତ୍କି ଫଟୋ ଦିଆ ହେବା, ଆପଣ ଏତ୍କି ଫଟୋରେ ବାଛି ଦେବେ। ତାପରେ ସେମ୍ ଆଞ୍ଚଲ ଏନ୍ତା ହେବା, ବଡି ଏନ୍ତା ଆସି। ଏଇଟା 1750 ଟଙ୍କା। 1750 ଟଙ୍କା। ତାର ବାଦ ଆସିଗଲା ଗଙ୍ଗା ଯମୁନା। ଗଙ୍ଗା ଯମୁନା ଶାଢ଼ୀ। ତାର ବି କଲର ଅପସନ୍ସ ମାନେ ଆସିଯିବା। ଏଇଟା ଗୋଟେ ଗୋଟେ ଖୁଲି କରି ଦେଖଉଛନ୍ ଆଞ୍ଚଲ ସହିତ। କାହିଁକି ବହୁତ ଜଣ ଆଞ୍ଚଲ ମାଗସନ୍ ତ। ଆଞ୍ଚଲ ଦେଖୁନ୍, ଏନ୍ତା ପ୍ରକାର ଅଛି, ଇସ ପ୍ରକାର। ଏଥିରେ ଖୁଲି ଖୁଲି ଦେଖେଇ ଦଉଛେ। ଏଇଟା ଚେକ୍ ଉପରେ ଆସି ଯାଉଛେ। ହଁ, ଏଇଟା ପଡବା 1800 ଟଙ୍କା। 1800 ଟଙ୍କାରେ ଆସିଯିବା, ଦେଖୁନ୍। ଦେଖୁନ୍। ତାର ବାଦ ଦେଖୁନ୍, ଏଇଟା ଗୁଟେ ପ୍ଲେନ୍ ଟା ଆସବା। ଏଇଟା ଗୁଟେ ପ୍ଲେନ୍ ଉପରେ ଆସିଗଲା। ଏଇଟା ଧଡ଼ି ସପ୍ଟା ଡିଜାଇନ ଟାଇପ୍ ରେ ଅଛେ। ସପ୍ଟା ଡିଜାଇନ। ତାର ଆଞ୍ଚଲ ଏନ୍ତା ଆସବା। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲ ଆଏସି। ଏଇଟା ତାର ଫୁଲ୍ ବଡି ଦେଖୁନ୍। ଆଉ ଇତାର ପ୍ରାଇସ୍ କାଣା ରହୁଛେ? ଇତାର ପ୍ରାଇସ୍ ବି ରହେବା 1800 ଟଙ୍କା। 1800 ଟଙ୍କାରେ। ହଁ। ଇତାର ହାଇସ୍କୁଲ ଟିଚର ମାନଙ୍କର ଲାଗି ବି ଇତାର କଲର ଉପରେ ଆସି ନା? 10ଟା କଲର ଆସି, ପାଞ୍ଚଟା ଛଅଟା କଲର ଆସି। ଯଦି ବାଇ ଚାନ୍ସ ବାହାରି ଗଲା, ହାଇସ୍କୁଲ ୟୁନିଫର୍ମ ବି କରିବେ ହେଲେ କରିପାରବେ। ବାକି ଆଭେଲେବଲ ଥିବାର କଥା କଲର। ଏଇଟା ଦେଖୁନ୍। ଏଇଟା ଗୁଟେ ଆସିଗଲା ଦେଖୁନ୍। ଏଇଟା ବଟଲ ଗ୍ରୀନ ରେ ଅଛି ନା? ହଁ, ଏଇଟା ବଟଲ ଗ୍ରୀନ ରେ ଅଛି। ଏଟାର ବି କଲର ମାନେ, କଲର ଭେରାଇଟି ମାନେ ଆସି। ଏଟା ବି 1800 ଟଙ୍କା। 1800 ଟଙ୍କାରେ। ହଁ। ଏଇଟା ଧଡ଼ି ବାଲା, ଏଟା ଧଡ଼ି ବାଲା କସ। ଏଟା ବି ଆପଣଙ୍କୁ ମିଳିଯିବା 1800 ଟଙ୍କାରେ। ଏଇଟା 1800 ଟଙ୍କାରେ ଆସିଯାଉଛି। ତାରପରେ ଦେଖୁନ୍, ଏଟା କମ୍ପ୍ୟୁଟର। ଏଇଟା ଆସିଗଲା କମ୍ପ୍ୟୁଟର ଡିଜାଇନ ଉପରେ ମଠା କଲର ରେ। ହଁ, ଦେଖୁନ୍। ଏଇଟା ମଠାରେ ମେରୁନ କଲର କମ୍ବିନେସନ ଅଛି। ଏଟାର ବି ଆଞ୍ଚଲ ଏନ୍ତା ଆସି, ଯେନ୍ତା ବଡି ହେନ୍ତା ଆଞ୍ଚଲ ହେବା। ଆଉ ତାର ଫୁଲ ବଡିଟା ଟିକେ ଦେଖମା। ଫୁଲ ବଡି ଏନ୍ତା ଆସବା। ଆଉ ତାର ପ୍ରାଇସ୍ କାଣା ରହୁଛି? ଏଟାର ପ୍ରାଇସ୍ ଟା 1900 ଟଙ୍କା। ଏଟା ଆସିଲା ସିନେରୀ, ଦେଖୁନ୍। ସବୁର କଲର ଅପସନ୍ସ ମାନେ ମିଳିଯିବା ଆପଣଙ୍କୁ, ଖାଲି ମେସେଜ କରିଲେ ମିଳିଯିବା। ଏଟା ତାର ଆଞ୍ଚଲ। ଆଉ ଫୁଲ ବଡିଟା ଟିକେ ଦେଖମା। ଫୁଲ ବଡି ଦେଖୁନ୍। ଏଟା ହଉଛି ଫୁଲ ବଡିଟା। ଏନ୍ତା ଫୁଲ ବଡି ଆସବା ସବୁଆଡେ। ଏଟା ଆପଣଙ୍କୁ ପଡବା 2000 ଟଙ୍କା। ଏଟା 2000 ଟଙ୍କାରେ ଆପଣଙ୍କୁ ମିଳି ଯାଉଛି। ଦେଖୁନ୍, ଯାହାକି ଯେନ୍ଟା ଦରକାର ଟିକେ ଖାଲି ଜଲଦି ଜଲଦି ବୁକିଂ କରୁନ୍। ଏଟା ଦେଖୁନ୍, ଏଟା ଗୋଟେ ଆସବା। ଏଟା ଗୋଟେ ଆସିଗଲା। ଏଟା ବି ସପ୍ଟା ଡିଜାଇନ ରେ ଅଛି। ଏଟା ଆଞ୍ଚଲଟା। ଏଟା ଫୁଲ ବଡି ଏନ୍ତା ଆସବା। ଏଇଟା ପଡବା ଆପଣଙ୍କୁ 2100 ଟଙ୍କା। 2100 ଟଙ୍କାରେ ଏଇଟା ଆସି ଯାଉଛି। 2100 ଗଲା। ତାର ବାଦ 2200 ଭେରାଇଟି ଆସବା, ଯେନ୍ଟା କି ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ବାଲା। ଦେଖୁନ୍ ଏଇଟା। ଏଇଟା ତ ପୁରା ପାଟ ଭଳିଆ ଲାଗ୍ସି। ପାଟ ଭଳିଆ ଲାଗବା, ପୁରା ସମ୍ବଲପୁରୀ ଶାଢ଼ୀ ହେ। ଏଟା ତାର ଆଞ୍ଚଲ ହେ। ଏଇଟା ହଉଛି ଆଞ୍ଚଲ ଦେଖୁନ୍। ହଁ, ଏଟା ବ୍ଲାଉଜ ପିସ୍ ଏନ୍ତା ଆସବା। ତାର ବ୍ଲାଉଜ ପିସ୍ ଆସି ଯାଉଛି। ବ୍ଲାଉଜ ପିସ୍ ବି ସାଇନିଂ। ପୁରା 12 ହାତ ଲମ୍ବା ଚଉଡ଼ା ଆସବା। ଏଟା ଦେଖୁନ୍, ଏଟା ତାର କଲର ମାନେ। ମତଲବ କଲର ଅପସନ୍ସ ମାନେ ହେନ୍ତା ଆସବା। ଦେଖୁନ୍। ଏଟା ସବୁ କଲର ଅପସନ ରେ। କଲର ଅପସନ ଯେନ୍ କହେସି ନା, କଲର ଅପସନ ସେନ୍ତା ମାନେ ମିଲିଯିବା ଦେଖୁନ୍। ସବୁ କଲର ହେନ୍ତା ମିଲିଯିବା। କେତେ ସାରା କଲର ଅପସନ ରେ ଆସି ଯାଉଛି। ଦେଖୁନ୍, ବହୁତ କଲର ଅଛି। 2500 ରେ। ସେଥି ଏନ୍ତା ଫେରା ନାଇଁ ଥିଲା, ଏଟା ଫେରା ବାଲା ନେବେ ବେଲେ 25। ପୁରା ପାଟ ଭଳିଆ ଲାଗବା। ଏଟା ଦେଖୁନ୍। କମ ପ୍ରାଇସ ରେ ବେଷ୍ଟ କଲେକ୍ସନ। ତାର ବ୍ଲାଉଜ ପିସ୍, ଏଟା ତାର ଫୁଲ ବଡି। ଏଟା କୁମ୍ଭ କୁମ୍ଭ ଯେନ୍ନୁ ଥିବା, ଏଟା 2500 ଟଙ୍କା ପଡବା। 2500 ଟଙ୍କା। ହଁ, ଏଟା ଗୋଟେ ଦେଖୁନ୍, ସପ୍ଟା ପ୍ୟାଟର୍ନ ରେ ଗୋଟେ ଶାଢ଼ୀ ଦେଇଛେ ମାଛ ଧଡ଼ିରେ। ପୁରା ୟୁନିକ୍ ଶାଢ଼ୀ ଏ। ସାଇନିଂ ବର୍ଡର ବି ଆସୁଛେ। ହଁ, ସପ୍ଟା ପ୍ୟାଟର୍ନ ଅଛି। ଏଟା ଦେଖୁନ୍, ତାର ଆଞ୍ଚଲ ଏ। ଏଟା ହଉଛି ଆଞ୍ଚଲଟା। ୟୁନିକ୍ ପ୍ୟାଟର୍ନ ଅଛି ଆଞ୍ଚଲ। ଏଟା ତାର ବ୍ଲାଉଜ ପିସ୍। ଆଉ ମାଛ ଧଡ଼ି ହେଇଛେ। ହଁ। ଏଟା ତାର ଫୁଲ ବଡି ଦେଖୁନ୍। ଏନ୍ତା ଆସବା। ଏଟା ଫୁଲ ବର୍ଡର ରେ। ବ୍ଲାଉଜ ପିସ୍ ବାଲା କଲେକ୍ସନ। ଇ ସେମ୍ ଭେରାଇଟି ଅଛେ। ହଁ। ଏଟାର କଲର ଅପସନ୍ସ ନା ଆସେ, ମତଲବ ଖାଲି ଇ ହି କଲର ଆସବା। ଆପଣ ଅର୍ଡର କରବେ ବେଲେ ଏଟା 10-15 ପିସ୍ ଅଛେ। ମତଲବ ଅର୍ଡର କରବେ କରିପାର। ବ୍ଲାଉଜ ପିସ୍ ବାଲା କଲେକ୍ସନ। ତାର ବାଦ ଦେଖୁନ୍ ଆମେ। ଏବେ ଦେଖମା ଦେଖୁନ୍, ଏଟା କମ୍ କମ୍ ରେଞ୍ଜ ଉପରେ ସିଙ୍ଗଲ ବର୍ଡର ରେ ଦେଖିଦେମା। ଏଟା ବିନା ବ୍ଲାଉଜ ପିସ୍ ବାଲା। ବିନା ବ୍ଲାଉଜ ପିସ୍ ବାଲା ଆଏବା। ଏଟା ଦେଖୁନ୍, 2600 ଟଙ୍କା ଆସବା। 2600 ଟଙ୍କାରେ ଆସି ଯାଉଛେ। ହଁ। ଦେଖୁନ୍, ଇତାର ଫଟୋ ମାନେ ମାଗବେ ବେଲେ ମିଲିଯିବା। ବାକି ଟିକ୍ ମାରି କରି ଦେବେ, ଫଟୋ ଯାହାର ଦରକାର। ଏଟା ବି ଦେଖୁନ୍, 2600 ଟଙ୍କା ଆସବା। 2600। ଦେଖୁନ୍। ଏଟା ଯୁଡ଼ା ଯୁଡ଼ି ବି ଆସି ଯୁଡ଼ା ଯୁଡ଼ା ମିଲିଯିବା, ସିଙ୍ଗଲ ସିଙ୍ଗଲ ବି ପିସ୍ ମିଲିଯିବା। ହଁ। ଏଟା ଦେଖୁନ୍, ଏଟା 2700 ଟଙ୍କା ପଡବା। 2700 ଟଙ୍କାରେ। ହଁ। ଏଟା ଦେଖୁନ୍। ଏଟା ଆସିଗଲା। ସବ୍ ଭେରାଇଟି ମାନେ। ଏଟା ବି 2700 ଟଙ୍କା ପଡବା। ଦେଖୁନ୍। ଦେଖୁନ୍, କମ୍ କମ୍ ରେଞ୍ଜ ରେ। ଏଇଟା ସବୁ 3000 ଭିତରର କଲେକ୍ସନ। ହଁ, ଏଇଟା ଦେଖୁନ୍, 2800 ଟଙ୍କା ପଡବା। 2800 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ନୂଆ ଭେରାଇଟି ଆସିଛେ। ଏଇଟା ଗୋଟେ ଦେଖୁନ୍, red colour, light colour combination ରେ। ହଁ, ଏଇଟା ବି 2700 ଟଙ୍କା ପଡବା। 2700 ଟଙ୍କାରେ ଆସି ଯାଉଛେ। 2700, 2800 ର ଭେରାଇଟି ମାନେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ମେହେନ୍ଦି କଲର ଅଛି। ଏଇଟା ଗୋଟେ ମେହେନ୍ଦିରେ କଫିର କମ୍ବିନେସନ। ଏଇଟା ବି 2800 ପଡବା। 2800 ଟଙ୍କା, 2800 ଟଙ୍କାରେ ଆସି ଯାଉଛେ। କଲର ଅପସନ୍ସ ମାଗବେ ବେଲେ ଏଇଟା ଗୋଟେ କଲର ଅପସନ୍ସ ଦେଖୁନ୍। ଲାଇଟ୍ କଲର। ଏଟାର ପ୍ରାଇସ୍? 2800 ଟଙ୍କା। ତାର ଏଇଟା ଗୋଟେ ମେହେନ୍ଦି କଲର ଦେଖୁନ୍। ଏଇଟା ଗୋଟେ 2800 ଟଙ୍କା ପଡବା। 2800 ଟଙ୍କା ପଡବା। ଏଇଟା ବି 2800 ଟଙ୍କାରେ। ସପ୍ଟା ଡିଜାଇନ ଉପରେ ଆସିଗଲା। 2800 ଟଙ୍କା ପଡବା। ଆଉ ତାର ଗ୍ରୀନ କଲର ବି ଆସିଯିବା, ଏଇଟା ବି 2800 ଟଙ୍କା ପଡବା ଦେଖୁନ୍। ଏଇଟା ଗ୍ରୀନ କଲର ଉପରେ 2800 ଟଙ୍କାରେ। ଏଇଟା ସବୁ 2800 ଟଙ୍କାର ଭେରାଇଟି ମାନେ ଦେଖୁନ୍। 2700, 2800 ରେ ଭେରାଇଟି ମାନେ କେନ୍ତା ଆଉଛେ ଦେଖୁନ୍। ଦେଖୁନ୍, ଏଇଟା ବି ଦେଖୁନ୍, 2800 ଟଙ୍କା ପଡବା। ଏଇଟା ବି 2800। ହଁ, ଏଇଟା ବି 2800 ପଡବା। ତାର ବାଦ ଦେଖୁନ୍, ଡବଲ ଧଡ଼ି ମାନେ ଏନ୍ତା ନେବେ ବେଲେ ଆପଣଙ୍କୁ 3000 ଟଙ୍କାରେ ଆସବା। ଏଇଟା 3000 ଟଙ୍କା। ଆଉ ଦେଖୁନ୍। ଦେଖୁନ୍, କମ୍ କମ୍ ପ୍ରାଇସ ରେ ତ ବହୁତ ଲୋକ କହୁଥିଲେ ଡବଲ ବର୍ଡର ଦେଖମା ବୋଲି, ଏଇଟା କମ୍ ପ୍ରାଇସ ଉପରେ ଡବଲ ବର୍ଡର ଆସିଗଲା। ଏଇଟା ଚାରଟା ପାଞ୍ଚଟା ଦେଖିଛୁଁ, ଘରକେ ଆସିଲେ ବହୁତ ମିଲିଯିବା ଦେଖୁନ୍। ଏଇଟା ସବୁ 3000 ଭେରାଇଟି ମାନେ ଡବଲ ବର୍ଡର ମାନେ। ଯେନ୍ଟା ନେଲେ 3000 ଟଙ୍କା। 3000, 3100 ହେନ୍ତା ଭେରାଇଟି ମାନେ ଆସି। ଏଇଟା 3000 ଟଙ୍କା ଭେରାଇଟି ଦେଖୁନ୍। ତାର ବାଦ ଦେଖୁନ୍, ଏଇଟା ଗୋଟେ ନୂଆ ଡିଜାଇନ ଅଛି। ଏଇଟା ଗୋଟେ ଆସିଗଲା ଦେଖୁନ୍। ପୁରା ନୂଆ ପ୍ୟାଟର୍ନ, ବ୍ଲୁ କଲର ଅଛି। ବର୍ଡର ଡିଜାଇନ ଉପରେ। ହଁ, ଏଇଟା 3000 ଟଙ୍କା ପଡବା। 3000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ ଉପରେ। ସପ୍ଟା ପ୍ୟାଟର୍ନ ଅଛି, କଲର ଡିଜାଇନ ଅଛି। ଏଇଟା ବି 3000 ଟଙ୍କା ପଡବା ଦେଖୁନ୍। 3000 ଟଙ୍କାରେ ଆସିଯାଉଛି। ଏଇଟା ଗୋଟେ ଦେଖୁନ୍, ହରିଣ ପ୍ୟାଟର୍ନ ରେ ଏଇଟା 3000 ଟଙ୍କା ପଡବା। ଏଇଟା ବି 3000 ଟଙ୍କା। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ, କମ୍ କମ୍ 3000 ଟଙ୍କାରେ ଆପଣଙ୍କୁ ମିଲି ଯାଉଛି। ଏଟାର ଦେଖୁନ୍, ଆଉ କଲର ମାନେ ଅଛି, ଏଟାର ବ୍ଲୁ କଲର ହେବା, ସବୁ କଲର ଆସେ। ଏଟା ବି ଗୁଟେ ଦେଖୁନ୍। ଏଟା ଗୁଟେ ମେହେନ୍ଦି କଲର ଅଛି, ନୂଆ ପ୍ୟାଟର୍ନ ଅଛି। 3000 ଟଙ୍କା ଏଟା। ଏଟା 3000 ଟଙ୍କାରେ। ଏଟା ଦେଖୁନ୍, ପରଭା ଡିଜାଇନ। ଏଟା ନେବେ ବେଲେ 3200 ଟଙ୍କା ପଡବା। 3200। ଉପର ତଲ ଷ୍ଟାର ସବଟା ଲେଖାନ୍ ଡିଜାଇନ ଦିଆ ହେଇଛେ। ଏଟା ଗୁଟେ ଦେଖୁନ୍, 3300 ଟଙ୍କା ପଡବା। 3300 ଟଙ୍କାରେ ଏଟା ଆସି ଯାଉଛି। 3300 ଟଙ୍କା ପଡବା। ଏଟା ବିନା ବ୍ଲାଉଜ ପିସ୍ କଲେକ୍ସନ ମାନେ। ଆଉ ଏଟା ଗୁଟେ ଦେଖୁନ୍। ଏଟା ମିଲନ ଡିଜାଇନ ଟାଇପ ଦେଇଛେ ନା? ଏଟା ଆପଣଙ୍କୁ ପଡବା 3400 ଟଙ୍କା ପଡବା। 3400 ଟଙ୍କା। 3400 ଟଙ୍କା ପଡବା। ଏନ୍ତା ସାନ ସାନ କମ କମ ଦାମରେ ଆପଣ ଯଦି ନେବେ ବେଲେ ଏନ୍ତା ବ୍ଲାଉଜ ପିସ୍ ତ 3500 ଟଙ୍କା ତକ ବ୍ଲାଉଜ ପିସ୍ ମାନେ, ବିନା ବ୍ଲାଉଜ ପିସ୍ ଡିଜାଇନ ମାନେ ବହୁତ ବଢିଆ ବଢିଆ ଡିଜାଇନ ମାନେ ବି ବାହାରି ଯିବା। ଏଟା ତ ବିନା ବ୍ଲାଉଜ ପିସ୍ ବାଲା ଦେଖାଲା। ବ୍ଲାଉଜ ପିସ୍ ରେ ଆଏବା। ବର୍ଡର ରେ ବି ଡିଜାଇନ ଅଛି ନା? ଡିଜାଇନ ଅଛି, ଦେଖୁନ୍। ଏଟାର ଆଁଚଲଟା ଫାର୍ଷ୍ଟ ଦେଖିଦେମା, ଦେଖୁନ୍। ଏଟା ହଉଛି ଆଁଚଲଟା, ଦେଖୁନ୍, ସେ ଡବଲ ବର୍ଡର ଆଁଚଲ ଦେଇଛେ। ଏଟା ଥାନ ଶାଢ଼ୀରେ 3D pattern ଅଛି। ଏଟା ଆଁଚଲ ଦେଖିଲେ, ଏଟା ତାର ଫୁଲ ବଡି। ଏଟା ପଡିଯିବା 3700 ଟଙ୍କା। 3700 ଟଙ୍କାରେ। ଦେଖୁନ୍, ସବୁ ନ୍ୟୁ ନ୍ୟୁ ପ୍ୟାଟର୍ନ ଆସିଯାଇଛି ଥାନ ଉପରେ। ଏଟା ଦେଖୁନ୍, ଏଟା ବି ଥାନ ଶାଢ଼ୀ। ଏଇଟା ହଉଛି ଲାଇଟ କଲର ରେ ଦେଖୁନ୍। ଆଁଚଲଟା। ବହୁତ ଜଣ ଡିମାଣ୍ଡ କରସନ୍ ଲାଇଟ କଲର। ଏଟା ଆଁଚଲ। ଏଟା ତାର ଫୁଲ ବଡି ଦେଖୁନ୍। ଏଟା ହଉଛି ଫୁଲ ବଡିଟା। ହଁ, ଏଟା ଦେଖୁନ୍ ତାର ଫୁଲ ବଡି, ଏଟା ହେବା 4000 ଟଙ୍କା। ଏଟା ଗୋଟେ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ଦେଖୁନ୍। ଏଟା ଗୋଟେ ବକ୍ସ ପ୍ୟାଟର୍ନ ଉପରେ ଆସିଗଲା, ଦେଖୁନ୍। ହରିଣ ଡିଜାଇନ ଅଛି। ଏଟା ସବୁ 120, 120 ସୂତା ଆସବା। ଏଟା? ହଁ। ସବୁ ଫାଇନ ସୂତାରେ। ଏଟା ତାର ଆଁଚଲ ହେ। ଏଟା ତାର ଫୁଲ ବଡି ଦେଖୁନ୍। ଏଟା ହଉଛି ଫୁଲ ବଡିଟା। ଏଟା ବି 4000 ଟଙ୍କା ପଡବା। ତାର ବାଦ ଆସିଗଲା ଏଟା ଟେରାକୋଟା ଉପରେ। ଟେରାକୋଟା ଉପରେ। ଟେରାକୋଟା ସପ୍ଟା ଡିଜାଇନ ଉପରେ ଅଛି। ଆଉ ତାର ଆଁଚଲଟା ଫାର୍ଷ୍ଟ ଆମେ ଦେଖିଦେମା, ଦେଖୁନ୍। ଏଟା ହଉଛି ତାର ଆଁଚଲଟା, ଦେଖୁନ୍। ଫୁଲ ବଡି। ହଁ। ଏଟା ତାର ଆଁଚଲ ଦେଖୁନ୍। ଆଁଚଲଟା। ଲାଇଟ କଲର। ଏଟା ଆଁଚଲ। ଏଟା ଫୁଲ ବଡିଟା। ଫୁଲ ବଡି। ଆଉ ତାର ପ୍ରାଇସ୍ କାଣା ରହେବା? ତାର ପ୍ରାଇସ୍ ରହେବା 3700 ଟଙ୍କା। 3700। ଏନ୍ତା ଥାନ ଶାଢ଼ୀ ମାନେ ବହୁତ ଅଛି ଆମର, ବହୁତ। ଏଟା ଗୋଟେ ଦେଖୁନ୍, ପୁତଲି ଶାଢ଼ୀ ଦେଖୁନ୍ ଅଛି। ଆଉ ବର୍ଡର କାମ ଦେଇଛେ ଦେଖୁନ୍। ଏଟା ହାର୍ଟ ଡିଜାଇନ ବେଲୁନ ରେ ଅଛି। ବେଲୁନ ଶାଢ଼ୀ କହବ। ଆଉ ତାର ଏଟା ଗୋଟେ ନୂଆ ଡିଜାଇନ, ଏଟା ସିଙ୍ଗଲ ବର୍ଡର ରେ ଆଗ ଦେଖିଥିବେ ଆପଣ ମାନେ, ଏଟା ଥାନ ରେ ଆସିଗଲା। ଏଟା ତାର ଆଁଚଲ। ଏଟା ତାର ଫୁଲ ବଡି ଦେଖୁନ୍। ଏଟା ହଉଛି ଫୁଲ ବଡିଟା ଦେଖୁନ୍। ଏଟା ତାର ଫୁଲ ବଡି। ଏଟାର ପ୍ରାଇସ୍ ଟା ରହେବା 3700 ଟଙ୍କା। 3700। 700 ଟଙ୍କାରେ। ଏଟା ଗୋଟେ ରେଡ କଲର ଉପରେ। ଗୋଟେ ରେଡ କଲର ରେ ଦେଖୁନ୍। ରେଡ ରେ ଲାଇଟ କଲର। କମ ଦାମରେ ବି ଆମେ ରଖସୁଁ ଥାନ ଶାଢ଼ୀ, ବୋଇଲେ ଏଟା କମ ଦାମରେ ଗୋଟେ ଦେଖେଇ ଦଉଛେ। ଏଟା ଟେରାକୋଟା। ଆଉ ଏଥିରେ ବି ବ୍ଲାଉଜ ପିସ୍ ଆସି ଯାଉଛେ? ଏଥିରେ ବି ବ୍ଲାଉଜ ପିସ୍ ଆଏବା। ଆପଣ 3200, 3300 ଟଙ୍କାରୁ ଥାନ ଶାଢ଼ୀ ଆମର ପାଖେ ପାଇଯିବେ ଆପଣ। ଏଟା ତାର ଆଁଚଲ। ଆଉ ଏଟା ହଉଛି ଫୁଲ ବଡିଟା। ଦେଖୁନ୍, ଏଟା 3200 ଟଙ୍କା ପଡବା। 3200 ଟଙ୍କାରେ ଏଟା ଆସି 3200 ଟଙ୍କାରୁ ଷ୍ଟାର୍ଟିଂ ଅଛି ଥାନ ଶାଢ଼ୀ ଆମର ଯେ 5000, 5500 ଟଙ୍କା ତ ଅଛି। ତାରପରେ ଦେଖୁନ୍ ବ୍ଲାଉଜ ବାଲା ଶାଢ଼ୀ ମାନେ। ଏବେ ବ୍ଲାଉଜ ପିସ୍ ବାଲା ଦେଖିଦେମା। ଏଟା ଦେଖୁନ୍ ଡବଲ ବର୍ଡର। ଡବଲ ବର୍ଡର ରେ। ହଁ, ଡବଲ ବର୍ଡର ହେଇଛେ। ଏଟା ତାର ଆଁଚଲ ହେ। ଏଟା ତାର ବ୍ଲାଉଜ ପିସ୍ ହେ। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଏଟା ଦେଖୁନ୍ ତାର ଫୁଲ ବଡି ସାଙ୍ଗେ ଦେଉଲି ଡିଜାଇନ ସାଙ୍ଗେ ଏଟା ସେ କୋଣାର୍କ ଡିଜାଇନ, ବଡି ସାଙ୍ଗେ ଆଁଚଲ ଦେଖୁନ୍। ଏନ୍ତା ଆସବା। ଏଇଟା ମାତ୍ର 4000 ଟଙ୍କା ପଡବା। 4000 ଟଙ୍କାରେ। ହଁ। ଆଉ ଯେନ୍ଟା ବ୍ଲାଉଜ ପିସ୍ ନାଇଁ ଥାଇ ସେଟା ଦେଖିଥିଲା ଯେନ୍, ହେଟା 3000। 3000। ଏଟା ଗୋଟେ ଡବଲ ଧଡ଼ି ଆସବା, ଏନ୍ତା ଡିଜାଇନ ମାନେ ଆସବା ଡବଲ ଧଡ଼ିରେ। ହେଲା, ତାର ବାଦ ପାଟ ଧଡ଼ିରେ ଯଦି ନେବେ ଡବଲ ବର୍ଡର ଉପରେ। ହଁ, ଦେଖୁନ୍, ମାତ୍ର ଆଉ 100 ଟଙ୍କା ଜହ ପଡବା। ଧଡ଼ିର ଏନ୍ତା ନେବେ ବୋଇଲେ ଆପଣଙ୍କୁ 100 ଟଙ୍କା ଏକ୍ସଟ୍ରା ପଡବା। ଏଟା 4100 ଟଙ୍କାରେ। 4100 ଟଙ୍କା ପଡବା। ଦେଖୁନ୍, ତାର ବି କଲର ଅପସନ ମାନେ କହିବେ ନା, ଦେଖୁନ୍। ଏଟା କଲର ଅପସନ ରେ ଆସି ଯାଉଛି। କଲର ମାନେ ଦେଖୁନ୍। ହଁ। ବଢିଆ ବଢିଆ କଲର ମାନେ। ଦେଖୁନ୍, ଏଟା ଡବଲ ବର୍ଡର କଲର ମାନେ କେତେ ବଢିଆ ବଢିଆ ଅଛି ଦେଖୁନ୍। ଏଟା କଲର ଅପସନ ରେ ପାଟ ବର୍ଡର ରେ ଆସି ଯାଉଛି। ବର୍ଡର ଅଛି। ସବୁ ସେମ୍ ପ୍ରାଇସ୍ ରହୁଛି? ସବୁ ସେମ୍ ପ୍ରାଇସ୍ ରହବା। ହଁ। ସବୁ ସେମ୍ ପ୍ରାଇସ୍ ରହବା। ଏଇଟା ସବୁ 4100 ଟଙ୍କା ପଡବା ଦେଖୁନ୍। 4100 ଟଙ୍କାରେ ଏଇଟା ଆସି ଯାଉଛି। ଯେନ୍ଟା ନେବେ ଆପଣ ଟିକ୍ ମାରିକି ଦେଲେ ଜାନିପାରିବେ। ଏଟା ଡବଲ ବର୍ଡର ବ୍ଲାଉଜ ପିସ୍ ବାଲା ଗଲା। ହଁ। ତାର ଏଇଟା ସିଙ୍ଗଲ ବର୍ଡର ମାନେ ଅଛି ଦେଖୁନ୍। ଏଟା ସିଙ୍ଗଲ ବର୍ଡର। ପରଭା ଡିଜାଇନ ଟେରାକୋଟାରେ। ଏଟା ତାର ଆଁଚଲ। ଏଟା ତାର ଫୁଲ ବଡି ଦେଖୁନ୍। ଏଟା ହଉଛି ଫୁଲ ବଡିଟା। ଫୁଲ ବଡି। ଏଇଟା ମାତ୍ର 3500 ଟଙ୍କା ପଡବା, 3500 ଟଙ୍କା। 3500 ଟଙ୍କାରେ ଏଇଟା ଆସି ଯାଉଛି। ବ୍ଲାଉଜ ପିସ୍ ବାଲା କଲେକ୍ସନ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଟା ଯେ ଏବେ ଯେନ୍ଟା ଦେଖମା ସବୁ ବ୍ଲାଉଜ ପିସ୍ ବାଲା। ସବୁ ବ୍ଲାଉଜ ପିସ୍ କଲେକ୍ସନ ଦେଖାମା। ଯେନ୍ଟା ବ୍ଲାଉଜ ପିସ୍ ନାଇଁ ଥାଏ, ବ୍ଲାଉଜ ପିସ୍ ନାଇଁ ନ ବୋଲି କହିଦମା। ଏଟା ତାର ଆଁଚଲ ଦେଖୁନ୍। ଏଟା ତାର ଫୁଲ ବଡି ଦେଖୁନ୍। ଏଟା ହଉଛି ଫୁଲ ବଡିଟା। ମାତ୍ର 3600 ଟଙ୍କା। ତାର ଆଉ ଗୋଟେ କଲର ଅପସନ ସା ଦେଖୁନ୍। ଏଟା ଟିକେ ଲାଇଟ କଲର ରେ ସେଟା ଥିଲା। ଏଟା ଡିପ୍ କଲର ରେ ଆସି ଯାଉଛି। 3600 ଟଙ୍କା ପଡବା। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ବ୍ଲାଉଜ ପିସ୍ ନାଇଁ ରହିଛି। ମିଲନ ଶାଢ଼ୀ ଟାଇପ ର, ବକ୍ସ ପ୍ୟାଟର୍ନ ରେ। ଏଟା ଦେଖୁନ୍। ଏଟା ହଉଛି ତାର ଆଁଚଲ। ଆଁଚଲଟା ଦେଖୁନ୍। ଏଟା ତାର ଫୁଲ ବଡି ଦେଖୁନ୍। ଏଟା ଫୁଲ ବଡିଟା। ଏଟା ପଡବା ଆପଣଙ୍କୁ 3700 ଟଙ୍କା। 3700 ଟଙ୍କା। ତାର ବାଦ ଏଟା ଗୋଟେ ଦେଖୁନ୍ ଡିଜାଇନ। ପୁରା ବଢିଆ ଡିଜାଇନ ଟେ ଅଛି। ଏଟା ହଉଛେ ଆଁଚଲଟା। ଏଟା ଆଁଚଲ। ଏଟା ତାର ଫୁଲ ବଡି ଦେଖୁନ୍। ଏଟା ହଉଛେ ସାଇନିଂ କଲରରେ ପୁରା ଆସି ଯାଉଛେ। ଏଟା ମାତ୍ର 4000 ଟଙ୍କା ପଡବା। 4000 ଟଙ୍କାରେ। 4000 ଟଙ୍କାରେ। ଦେଖୁନ୍। ତାର ବାଦ ଏଟା ଗୋଟେ ଦେଖୁନ୍। ଏଟା ସବୁ ମିଡିୟମ ରେଞ୍ଜରେ ଆସି ଯାଉଛେ ଆପଣଙ୍କୁ। ସବୁ କମ କମ ଦାମରେ ଅଛେ। ଦେଖୁନ୍, ଏଟା ତାର ଆଁଚଲ। ଆଉ ଏଟା ଫୁଲ ବଡିଟା। ବଡିଟା। ଏଇଟା ଆପଣଙ୍କୁ ପଡବା 3900 ଟଙ୍କା। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ବର୍ଡର ବାଲା। ବର୍ଡର ବାଲା। ଏଟା ଅଛି ଦେଖୁନ୍, ଲାଇନିଂ ଲାଇନିଂରେ। ଏଟାର ଆଁଚଲ। ଆଉ ତାର ଫୁଲ ବଡିଟା ଟିକେ ଦେଖମା। ଏଟା ତାର ଫୁଲ ବଡି। ଏଟା ବି ଆପଣଙ୍କୁ 3900 ଟଙ୍କା ପଡବା। 3900 ଟଙ୍କା। ଟଙ୍କାରେ। ଦେଖୁନ୍। ଏଟା ଗୋଟେ ପିଙ୍କ କଲର ଉପରେ ଆସିଗଲା। ପିଙ୍କ କଲର ଆସିବ। କଲର କମ୍ବିନେସନ ମସ୍ତ ଅଛି। ଏଟା ତାର ଆଁଚଲ। ଆଉ ତାର ଫୁଲ ବଡିଟା ଟିକେ ଦେଖମା ଦେଖୁନ୍। ଏଟା ତାର ଫୁଲ ବଡି ଏନ୍ତା ଆସବା, ମତଲବ ଦେଖେଇ ଦଉଛେ ଫୁଲ ବଡି ଆଉଥରେ। ଦେଖୁନ୍। ଏଟା ହଉଛେ ଫୁଲ ବଡି, ପୁରା ସାଇନିଂ ଆସୁଛେ। ପୁରା ସାଇନିଂ ଆସବା। ଏଟା ବି 3900 ଟଙ୍କା ପଡବା। 3900, ସେମ୍ ପ୍ରାଇସ୍ ରହୁଛେ। ସେମ୍ ପ୍ରାଇସ୍ ରହବା, 3900 ଟଙ୍କା। 3900 ଟଙ୍କାରେ ଆପଣଙ୍କୁ ସବୁ ବିହାଘରିଆ ଲାଗି ଦରକାର, ବିହାଘରିଆ ଲାଗି ଦେଖା ହଉଛି ସବ କମ କମ ଦାମର କଲେକ୍ସନ ମାନେ। ଏଟା ଗୋଟେ ଆପଣ ପିଙ୍କ କଲର ଦେଖିଲେ? ହଁ। ତାର ଏଇଟା ଗୋଟେ ଦେଖୁନ୍। ଏଟା ଗୋଟେ ମେରୁନ୍, ଏଇଟା ମେରୁନ୍ କଲର ଉପରେ। ମେରୁନ୍ କଲର, ଟିକେ ଡିଜାଇନ ଚେଞ୍ଜ ଅଛି। ଏଟା ତାର ଆଁଚଲ ଆଏବା। ହଁ। ଏଟା ତାର ଫୁଲ ବଡି ଦେଖୁନ୍। ଏଟା ହଉଛେ ଫୁଲ ବଡିଟା ଦେଖୁନ୍। ଫୁଲ ବଡି ଏନ୍ତା ଆସବା। ଆଉ ପ୍ରାଇସ୍ କାଣା ରହବା? ଏଟା ବି 3900 ଟଙ୍କା ପ୍ରାଇସ୍ ରହବା। ସେମ୍ 3900 ଟଙ୍କାରେ। 3900 ଟଙ୍କା ପ୍ରାଇସ୍ ରହବା। ତାର ବାଦ ଏଟା ଗୋଟେ ଦେଖୁନ୍, ଲାଇଟ୍ କଲର ଅଛି। ଏଟା ଗୋଟେ ଆସିଗଲା ଲାଇଟ୍ କଲରରେ। ଏଟା ବ୍ଲାକର କମ୍ବିନେସନ ଅଛି ନା? ଦେଖୁନ୍। ଏଟା। ଏଟା ତାର ଆଁଚଲ ହେ। ଆଁଚଲ। ଏଟା ତାର ଫୁଲ ବଡି ଦେଖୁନ୍। ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ କାଣା ରହବା? ଏଟାର ପ୍ରାଇସ୍ ରହବା 4000 ଟଙ୍କା। ଏଟା ଗୋଟେ ଦେଖୁନ୍। ଏଟା ବ୍ଲୁ ସାଙ୍ଗେ ଲାଇଟ୍ କଲର କମ୍ବିନେସନ ଅଛି। ମୟୂର ଡିଜାଇନ ଉପରେ। ଚେକ୍ ଚେକ୍ ଟିକଲି ସବଟା ଡିଜାଇନ ଅଛି। ଏଟା ଗୋଟେ ପୁରା ନୂଆ ପ୍ୟାଟର୍ନଟେ ଦେଖୁନ୍। ଆଉ ଏଟା ଆଁଚଲଟା ଟିକେ ଦେଖିଦେମା। ଦେଖୁନ୍। ମାଛ ଡିଜାଇନରେ ଆଁଚଲଟା ଅଛି। ଏଟା ତାର ଆଁଚଲ। ଆଉ ଏଟା ହଉଛେ ଫୁଲ ବଡିଟା। ଏଟା ଦେଖୁନ୍ ତାର ଫୁଲ ବଡି। ଏଟାର ପ୍ରାଇସ୍ କାଣା ରହବା? ଏଟାର ପ୍ରାଇସଟା ରହବା 4100 ଟଙ୍କା। 4100 ଟଙ୍କାରେ ଏଟା ଆସି ଯାଉଛେ। ଏଇଟା ଆସି। ତାର ବାଦ ଏଇଟା ଗୋଟେ ଦେଖୁନ୍ କୋଣାର୍କ। ଏଟା ଗୋଟେ କୋଣାର୍କ ପ୍ୟାଟର୍ନରେ। ହଁ। ଏଟା ହଉଛେ ଆଁଚଲ। କୋଣାର୍କର। ଦେଖୁନ୍। ଏଟା ତାର ଫୁଲ ବଡି। ଏଟା ଫୁଲ ବଡି। ରାମା ଗ୍ରୀନ। ଆଉ ତାର ପିଙ୍କ କଲର ନେବେ ବେଲେ, ଆଉ ଦେଖୁନ୍। ଦୁଇଟା କଲର ଆସି ଯାଉଛେ। ଦୁଇଟା କଲର ଆସିଯିବା, ଯେନ୍ଟା କି 4300 ଟଙ୍କା ପଡବା। ଆଉ ତାର ବାଦ ତାର ୟେଲୋ କଲର ନେବେ। ଆଉ ଦେଖୁନ୍। ସେମ୍ ଡିଜାଇନ ଅଛି, ବାକି ୟେଲୋ କଲର। ଟିକେ ଡିଜାଇନ ଚେଞ୍ଜ ଅଛି। ଟିକେ ଚେଞ୍ଜ ହଉଛେ। ହଁ, ୟେଲୋ କଲର, ଏଟା ଆଁଚଲ। ଏଟା ତାର ଫୁଲ ବଡି। ଦେଖୁନ୍, ଏଟା ହଉଛେ ଫୁଲ ବଡିଟା। ହଁ। ୟେଲୋ କଲର ନେବେ ବେଲେ 4500 ଟଙ୍କା ପଡବା। 4500 ଟଙ୍କା। 500 ଟଙ୍କା ପଡବା ଏଇ ଭେରାଇଟି। କଲେକ୍ସନ। ପେରି ପେରି ଡିଜାଇନରେ। ପେରି ପେରି ଡିଜାଇନରେ ଅଛି। ଆଉ ତାର ଆଁଚଲଟା ଦେଖୁନ୍। ଏଟା ହଉଛେ ଆଁଚଲଟା। ତାର ଆଁଚଲ ଏଟା। ଏଟା ତାର ଫୁଲ ବଡି ଦେଖୁନ୍। ଏଟା ହଉଛେ ଫୁଲ ବଡିଟା, କଫି କଲରରେ ୟେଲୋ ରେଡର କମ୍ବିନେସନ ଅଛି ଦେଖୁନ୍। ଏଟା ତାର ଫୁଲ ବଡି ଆସବା। ଆଉ ଏଟା ଆପଣଙ୍କୁ ପଡବା 4300 ଟଙ୍କା। 4300 ଟଙ୍କାରେ। ତାର ବାଦ ଆସିଗଲା ଦେଖୁନ୍। ଦେଖୁନ୍। ଏଟା ଗୋଟେ। ଏଟା ତ ପୁରା ସେ ହାଇ ପ୍ରାଇସର ଶାଢୀ ଭଲିଆ ଦେଇଛେ। ପାଟ ଧଡ଼ି ଦେଇଛେ। ଏଟା ତାର ଆଁଚଲ। ଏଟା ହଉଛେ ଆଁଚଲ। ଏଟା ତାର ଫୁଲ ବଡି। ଏଟା ହଉଛେ ଫୁଲ ବଡି। ବଡି। ଏଟା ବି ପଡବା ଆପଣଙ୍କୁ 4500 ଟଙ୍କା। ଡିଜାଇନ। ଏଟା ଗୋଟେ ଆସିଲା। ଇ କଲେକ୍ସନଟା ବି ବହୁତ ଚାଲସି ନା? ଏଟା ପୁରା ରନିଂ ଆଇଟମ। ଏଟା ଦେଖୁନ୍ ତାର ଆଁଚଲ। ଏଟା ହଉଛେ ଆଁଚଲ। ଆଁଚଲଟା। ଏଟା ତାର ଫୁଲ ବଡି ଦେଖୁନ୍। ଏଇଟା ଆପଣଙ୍କୁ ପଡବା 4400 ଟଙ୍କା। 4400 ଟଙ୍କା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍ କଲେକ୍ସନ। ଏଇଟା ବି ରନିଂ କଲେକ୍ସନ। ଭାଇରାଲ ଡିଜାଇନଟେ ପୁରା। ଭାଇରାଲ ଡିଜାଇନ। ଦୁଇଟା ଭାଇରାଲ ଡିଜାଇନ। ଏଇଟା ତାର ଆଁଚଲ। ଏଇଟା ହଉଛେ ଆଁଚଲଟା। ଏଇଟା ତାର ଫୁଲ ବଡି ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା। ଆଉ ଏଇଟା ଆପଣଙ୍କୁ ପଡିବା 4600 ଟଙ୍କା ପଡବା। 4600 ଟଙ୍କାରେ। ପଡବା। ଏନ୍ତା ଟାଇପର କଲେକ୍ସନ ମାନେ ନେବେ ବେଲେ 4000, ଏଇଟା ତ ଆପଣ 5000 ଭିତରେ ଦେଖିଲେ, 5000, 6000 କଲେକ୍ସନ ମାନେ ଦେଖିଲେ ବହୁତ ଭରିଛେ। ଏନ୍ତା ଟାଇପର ଦେଖୁନ୍। ଏଇଟା ଦେଖୁନ୍। ଏଇଟା ସିଙ୍ଗଲ ବର୍ଡର ଉପରେ। ଆମ କଲସି ଡିଜାଇନ ହେ। ବହୁତ ରନିଂ କଲେକ୍ସନ ହେ, ଦେଖୁନ୍। ଏଇଟା ତାର ଆଁଚଲ ହେ। ଆମ କଲସି ଡିଜାଇନ ବି ବହୁତ ଭାଇରାଲ ହେ। ଏଇଟା 5200 ଟଙ୍କାର। ଏଇଟା ବି ନେବେ ବୋଲେ ଅଛି, ତାର କଲର ମାନେ ବି ଅଛି। ଏଇଟା ଗୋଟେ ଦେଖୁନ୍। ଏଇଟା 5200 ଟଙ୍କାର ଥିଲା। ଏଟା ଚାରଟା କଲର ଆଭେଲେବଲ ଅଛି, ରାମା ଗ୍ରୀନ, ପିଙ୍କ, ମେଜେଣ୍ଟା ଆଉ ହେଟା। ଚାରଟା କଲର ଆସି ଚାରଟା କଲର ଆସି। ଆଉ ତାର ବି ଦେଖୁନ୍। ଏଇଟା ତାର ଆଁଚଲ, ଏଇଟା ତାର ଫୁଲ ବଡି। ଏଇଟା ହଉଛି ଫୁଲ ବଡିଟା। ଏଇଟା 5500 ଟଙ୍କା ପଡବା। 5500। ତାର ବି ତିନିଟା ଚାରଟା କଲର ଆଭେଲେବଲ ଅଛି। ତାର ବାଦ ଆପଣ ଦେଖିବେ ବୋଲେ ଦେଖୁନ୍ ଡବଲ ବର୍ଡର। ତାର ବାଦ ଆମେ ଦେଖିଦେମା। ଡବଲ ବର୍ଡର ମାନେ ଦେଖି ଦଉଛେ। ଡବଲ ବର୍ଡରର କେତେଟା କଲେକ୍ସନ ଦେଖିଦେମା ଦେଖୁନ୍। ଯେନ୍ଟା ନୂଆ ନୂଆ ଆଇଛେ। ଆଉ ଘରକେ ଆସିଲେ ତ ଆପଣ ମାନେ ସବୁ ଦେଖି ପାରବେ। ଏଟା ପାଟ ଧଡ଼ିର ଦେଇଛେ। ଏଟା ତାର ଆଁଚଲ। ଏଟା ହଉଛି ଆଁଚଲଟା। ଆଁଚଲଟା, ତାର ଫୁଲ ବଡି। ଏଇଟା ମାତ୍ର 5000 ଟଙ୍କା ପଡବା। ଏଇଟା ବି ଦେଖୁନ୍। ଗମଲା ଡିଜାଇନ ଉପରେ। ଗମଲା ଡିଜାଇନ। ଏଟା ବି 5000 ଟଙ୍କା ପଡବା। ସେମ୍ 5000 ଟଙ୍କାରେ। ଆଉ ଆପଣ ଏନ୍ତା କୋଣାର୍କ ଡିଜାଇନ ନେବେ, ହଁ, ବୋଇଲେ 5200 ଟଙ୍କା ପଡବା। ଏଇଟା ଗୋଟେ ଦେଖୁନ୍, 5200। ହଁ, 5000, 5200 ହେନ୍ତା କଲେକ୍ସନ ମାନେ ଡବଲ ବର୍ଡର ର ବି ଅଛେ ଏଇଟା ମାନେ। ଏଇଟା ମାଛ ବର୍ଡର ହେଇଗଲେ 6000 ଉପରେ ଆସିଯିବା। ମାଛ ବର୍ଡର ନେବେ ବେଲେ ବି 6000 ତ ଆସବା, ମତଲବ, ଆଉ ମାଛ ବର୍ଡର ନେବେ ବେଲେ ଘରକେ ଆସବେ ବେଲେ ରେଟ ମାନେ ବତେଇ ଦେମୁ ଆମେ। କମ ବି ହେସି, ବେଶୀ ବି ହେସି। ହଁ। ଆପଣ ଯେନ୍ତା କହବେ ହେନ୍ତା ମିଲିଯିବା। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ଗୋଟେ ବି ବହୁତ ସୁନ୍ଦର ଲାଗ୍ସି। ଏଥିରେ ବ୍ଲାଉଜ ପିସ୍ ଆସୁଛେ? ଏଥିରେ ବ୍ଲାଉଜ ପିସ୍ ଆଭେଲେବଲ ନାଇଁ ରହେ। ଏଇଟା ମିଲନ ଶାଢ଼ୀ ହେ ଦେଖୁନ୍। ତାର ଆଁଚଲ। ଏ ହଉଛେ ଆଁଚଲଟା। ଏଇଟା ତାର ଫୁଲ ବଡି ହେ ଦେଖୁନ୍। ଆଉ ଇତାର ପ୍ରାଇସ୍ କାଣା ରହେବା? ପ୍ରାଇସ୍ ରହେବା 6000 ଟଙ୍କା। 6000 ଟଙ୍କାରେ। ହଁ। ଏଇଟା ଗୋଟେ ଦେଖୁନ୍। ମଲ୍ଟି କଲର ରେ ଆସିଗଲା। ମଲ୍ଟି କଲର ରେ। ଧଡ଼ି ବାନ୍ଧ କାମ ହେଇଛେ। ଦେଖୁନ୍, ଏଇଟା ଗୋଟେ ପୁରା ଲେଟେଷ୍ଟ ପ୍ୟାଟର୍ନ ଟେ, ୟୁନିକ୍ ଡିଜାଇନ ଉପରେ ଆସି ଯାଉଛି। ତାର ଆଁଚଲ ବି ଦେଖୁନ୍ କେତେ ସାଇନିଂ ଆସବା। ଏଇଟା ତାର ଫୁଲ ବଡି ଦେଖୁନ୍ କେତେ ସାଇନିଂ ଆସବା। ଆଉ ପ୍ରାଇସ୍ କାଣା ରହେବା? ତାର ପ୍ରାଇସ୍ ଟା ରହେବା 6300 ଟଙ୍କା। 6300 ଟଙ୍କା। ତାର ବାଦ ଦେଖୁନ୍ ନବକୋଠି। ନବକୋଠିରେ ଆସିଗଲା ଦେଖୁନ୍। ଆଉ ଏଇଟା ବର୍ଡର ର ମଝିରେ ମାଛ ଡିଜାଇନ ଦେଇଛେ। ହଁ। ଦେଖୁନ୍, ଧଡ଼ି ବାନ୍ଧରେ ମାଛ ଡିଜାଇନ ଦେଇଛେ। ଏଇଟା ତାର ଆଁଚଲ ହେ। ଏଇଟା ତାର ଫୁଲ ବଡି ଦେଖୁନ୍। ଆର୍ ଧଡ଼ିର ବାନ୍ଧରେ ଠିକ କଲେ ମାଛ ଡିଜାଇନ ଦେଇଛେ। ଦେଖୁନ୍, ଏଇଟା ଧଡ଼ି, ଏଇଟା ବାନ୍ଧ। ଏଇଟା ମାଛ ବାନ୍ଧ ଦେଇଛେ। ଏଇଟା ତ କଟନ ପାଟ ଭଳିଆ ଲାଗୁଛେ ଦେଖୁନ୍। ଦେଖୁନ୍। ସେମ୍ କଟନ ପାଟର ଡିଜାଇନ ଦେଇଛେ ନା? ସେମ୍ କଟନ ପାଟ ଡିଜାଇନ ଦେଇଛେ। ଏଇଟା ହଉଛେ କେତେ ସାଇନିଂ କରବା। ଆଁଚଲ। ଏଟା ତାର ଆଁଚଲ। ଏଇଟା ଦେଖୁନ୍ ବ୍ଲାଉଜ ପିସ୍ ରେ ଏନ୍ତା ୱାର୍କ। ଓ, ଏଇଟା ପୁରା ଫୁଲ ୱାର୍କ ଅଛେ ଆଉ ପୁରା ନୂଆ ଡିଜାଇନ ର ୱାର୍କ ଅଛେ। ପୁରା ନୂଆ ଡିଜାଇନ ର ୱାର୍କ ଦେଇଛେ। ଏଟା ତାର ଫୁଲ ବଡି ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ କାଣା ରହେବା? ଏଟାର ପ୍ରାଇସ୍ ଟା ରହେବା 7500 ଟଙ୍କା। 7500 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ଦେଖୁନ୍। ଏନିମଲ ପ୍ୟାଟର୍ନ ରେ। ଏନିମଲ ପ୍ୟାଟର୍ନ ରେ। ଦେଖୁନ୍। ଏନିମଲ ପ୍ୟାଟର୍ନ ରେ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ହଉଛେ ଆଁଚଲଟା। ଏଟା ତାର ବ୍ଲାଉଜ ପିସ୍ ବି ଦେଖୁନ୍ କେତେ ବଢିଆ ଅଛେ। ଓ, ଏଇଟା ବି ଲହ ଡିଜାଇନ ଉପରେ ୱାର୍କ ଆସି ଯାଉଛେ। ଏଟା ତାର ଫୁଲ ବଡି ଦେଖୁନ୍। ଏଇଟା ହଉଛେ ଫୁଲ ୱାର୍କ, ଫୁଲ ବଡିଟା। ଏନ୍ତା ୱାର୍କ ଆସବା। ଏନିମଲ ପ୍ୟାଟର୍ନ ରେ। ଏଇଟା ବି ପଡବା 7500 ଟଙ୍କା। 7500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍। ଇ ଡିଜାଇନଟା ବି ବହୁତ ଚାଲସି ଆଉ ବହୁତ ଲୋକ ପସନ୍ଦ ବି କରସନ୍। କଲେକ୍ସନ ହେ। ଏଟା ଦେଖୁନ୍, ତାର ଆଁଚଲ, ଏଟା ବ୍ଲାଉଜ ପିସ୍ ର ୱାର୍କ। ଦେଖୁନ୍। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଏଟା ତାର ଫୁଲ ବଡି। ଏଟାର ପ୍ରାଇସ୍ କାଣା ରହେବା? ତାର ପ୍ରାଇସ୍ ବତେଇ ଦଉଛୁଁ, ଏଟାର କଲର ମାନେ ପହଲା ଦେଖିଦଉନ୍। ସେଟା ରାମା ଗ୍ରୀନ ରେ ଅଛି, ଏଟା ବ୍ଲାକ୍ କଲର ରେ। ବ୍ଲାକ୍ ରେ, ରାମା ଗ୍ରୀନ ରେ, ଏଟା ମେହେନ୍ଦି ରେ। ଏଟା ମେହେନ୍ଦି କଲର, ତିନଟା କଲର ଆସି ଯାଉଛେ। ତିନଟା କଲର ଆଭେଲେବଲ ଥିସି। ଆଉ ଏଟାର ପ୍ରାଇସ୍ ଟା ପଡବା 9500 ଟଙ୍କା। 9500 ଟଙ୍କାରେ ଏଇଟା ଆସି ଯାଉଛେ। ଏଇ ତିନଟା କଲର ଏଛେନ୍ ଆଭେଲେବଲ ଅଛେ। ଆପଣ ଯେନ୍ କଲର କହବେ ମିଲିଯିବା। ତାର ବାଦ? ତାର ବାଦ ଦେଖୁନ୍। ଦେଖମା, ଏଇଟା ଗୋଟେ ପ୍ୟାଟର୍ନ ମାନେ ବି ବହୁତ ଅଛି ଏଟା। ଏଇଟା ଗୋଟେ ବ୍ଲାଉଜ ପିସ୍ ର ୱାର୍କ ବାଲା କଲେକ୍ସନ ହେ। ଦେଖୁନ୍, ମେଜେଣ୍ଟା କଲର ଅଛେ। ଆଉ ତାର ବି କଲର ଅପସନ ମିଲି ଯାସି ନା? ଏଟା କଲର ଅପସନ ମିଲସି, ଲେକିନ୍ ନୂଆ ନୂଆ କଲର ଯେନ୍ଟା ଆଏସି, ଏଟା ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାଏସି। ଏଟା ଦେଖୁନ୍, ବ୍ଲାଉଜ ପିସ୍ ର ୱାର୍କ ବାଲା ଏଟା। ଏଟା ବ୍ଲାଉଜ ପିସ୍ ର ଏନ୍ତା ୱାର୍କ ଆସବା। ଆଉ ଏଟା ବିନା ବ୍ଲାଉଜ ପିସ୍ ର ୱାର୍କ ବାହାରୁଥିଲା, ଏଛେନ୍ ୱାର୍କ ବାହାରଲାନ ଏଟା। ଆଉ ଏଟା ତାର କୋଣାର୍କ ଡିଜାଇନ ର ପୁରା ଫୁଲ ବଡିଟା। ଫୁଲ ବଡି। ଏଇଟା ପଡବା 7500 ଟଙ୍କା। 7500 ଟଙ୍କାରେ ଏଇଟା ଆସି ଯାଉଛେ। ଆଉ ଏଇଟା ବହୁତ ଜଲଦି ମତଲବ ଷ୍ଟକ୍ ଆଉଟ୍ ହେଇଯାଏସି। ଏଇ କଲେକ୍ସନ ଟା ହେନ୍ତା ହେ। ତାରପରେ ଦେଖୁନ୍ ସପ୍ଟା କଲେକ୍ସନ ମାନେ। ଏବେ ଦେଖିଦେମା ସପ୍ଟା ଉପରେ କେତେଟା କଲେକ୍ସନ। କପଡ଼ା ମାନେ ବହୁତ ଫାଇନ ରହବା। କମ ଦାମରେ ସପ୍ଟା ମାନେ ବହୁତ ଦେଖିଥିବେ। ଲେକିନ୍ ଇ ଦାମରେ ଯେନ୍ ସପ୍ଟା ମାନେ ଦେଖିବେ ନା, ସବୁର କପଡ଼ା ଫପଡ଼ା ସବୁ ଫାଇନ କପଡ଼ା ଆସବା। କଲର ଫଲର ସବୁ ବଢିଆ ରହେସି ତାର। ଦେଖୁନ୍। ଏଇଟା ହଉଛେ ଆଁଚଲଟା ତାର, କଫି କଲର ରେ। ବ୍ଲାଉଜ ପିସ୍ ପୁରା ଏନ୍ତା ଆସବା। ଆଉ ତାର ପ୍ରାଇସ୍ କାଣା ରହୁଛେ? ତାର ପ୍ରାଇସ୍ ଟା ରହବା 8700 ଟଙ୍କା। 8700 ଟଙ୍କାରେ। ଟଙ୍କା ପଡବା। ଆଉ ବହୁତ ବଢିଆ ମତଲବ କ୍ୱାଲିଟି ରେ ରହବା ଏଟା। କ୍ୱାଲିଟି ବାଲା ଶାଢ଼ୀ। ତାର ବାଦ ଦେଖୁନ୍ ଏଇଟା ଗୋଟେ। ତାର ବାଦ ଏଇଟା ଗୋଟେ ଆସିଗଲା, ଦେଖୁନ୍। ଏଇଟା ବି ଡବଲ ସପ୍ଟା ଆସି ଯାଉଛେ। କେତେ ସାଇନିଂ ଅଛେ ଦେଖୁନ୍। ପର୍ପଲ ରେ ରେଡ କଲର କମ୍ବିନେସନ ଅଛେ। ଦେଖୁନ୍। ଏଇଟା ଆପଣ ମାନେ ଦୁଲହନ କଲେକ୍ସନ କଲେ ବି ଚଲବା। ଏଟା ତାର ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଆଉ ତାର ପ୍ରାଇସ୍ ପହଲା ଦେଖାବାର ପହଲା ନା, ତାର ବ୍ଲାଉଜ ପିସ୍ ରେ ଏନ୍ତା ୱାର୍କ ବି ଆସିଯିବା ଦେଖୁନ୍। ଓ, ବ୍ଲାଉଜ ପିସ୍ ଫୁଲ ୱାର୍କ ଆସି ଯାଉଛେ। ଫୁଲ ୱାର୍କ, ଏଟା ବ୍ଲାଉଜ ପିସ୍ ରେ ଏନ୍ତା ୱାର୍କ ଆସବା ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା। ହଁ। ଏଟା ଆପଣଙ୍କୁ ପଡବା 9000 ଟଙ୍କା। 9000 ଟଙ୍କାରେ ଏଇଟା ଆସି ଯାଉଛେ। ବ୍ଲାଉଜ ପିସ୍ ର ୱାର୍କ ଆସବା। ତାରପରେ ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ଛଅ ବର୍ଡର ରେ ନା? ତିନ୍, ଚାର୍, ପାଞ୍ଚ, ଛଅ, ଛଅ ବର୍ଡର ରେ ସପ୍ଟା ପ୍ୟାଟର୍ନ ଅଛି ଦେଖୁନ୍। ସପ୍ଟା ପ୍ୟାଟର୍ନ, ଡବଲ ସପ୍ଟା ଅଛି ଦେଖୁନ୍। ଏଇଟା ହଉଛେ ଆଁଚଲ। ଆଁଚଲ। ଏଟା ଦେଖୁନ୍ ବ୍ଲାଉଜ ପିସ୍ ରେ ଏନ୍ତା ୱାର୍କ। ଆଉ ଏଇଟା ବି ୱାର୍କ ଆସି ଯାଉଛେ। ହଁ, କେନ୍ତା ୱାର୍କ ହେଇଛେ ଦେଖୁନ୍। ବ୍ଲାଉଜ ପିସ୍ ର ୱାର୍କ। ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍, କେତେ ବଢିଆ ଆସବା। ଏଇଟା ଆପଣଙ୍କୁ ପଡବା 10,800 ଟଙ୍କା। 10,800 ଟଙ୍କାରେ। ବ୍ଲାଉଜ ପିସ୍ ର ୱାର୍କ ବାଲା। ତାର ବାଦ ଦେଖୁନ୍ ଏଇଟା। ଏଇଟା ଗୋଟେ ଆସିଗଲା ଦେଖୁନ୍। ସାଇନିଂ ପ୍ୟାଟର୍ନ ରେ ଦେଖୁନ୍। ଏଇଟା ରେଡ କଲର ଅଛି ରାମା ଗ୍ରୀନ ରେ। ଦେଖୁନ୍, ଡବଲ ବର୍ଡର ଅଛି। ଏଟା ତାର ଆଁଚଲ। ଆଁଚଲଟା ମୟୂର ଡିଜାଇନ ରେ। ଆଁଚଲ, ତାର ବାଦ ଏଟା ବ୍ଲାଉଜ ପିସ୍ ର ଏନ୍ତା ୱାର୍କ ଆସବା। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଶାଢ଼ୀ ମାନେ ଫୁଲ ଡିମାଣ୍ଡ କରୁଛନ୍। ହଁ। ସେ ତାଙ୍କର ଲାଗି ଅଣା ହେଇଛେ ଏଇଟା ସବୁଟା। ଏଇଟା ପଡବା 10,000 ଟଙ୍କା। 10,000 ଟଙ୍କାରେ ଏଇଟା ଆସି ଯାଉଛି, ଦେଖୁନ୍। ଏଇଟା ଗୋଟେ ପିଙ୍କ କଲର ଉପରେ ଆସିଗଲା। ହଁ। ଏଇଟା ବି ସପ୍ଟା ପ୍ୟାଟର୍ନ ରେ ଆସି ଯାଉଛି। ଷ୍ଟାର ସପ୍ଟା ପ୍ୟାଟର୍ନ ଅଛି ଦେଖୁନ୍, ଡବଲ ବର୍ଡର, ସପ୍ଟା ହିଁ ସପ୍ଟା ପ୍ୟାଟର୍ନ ମାନେ ଅଛି ଖାଲି। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ। ବ୍ଲାଉଜ ପିସ୍ ଏନ୍ତା ଆସବା ଡବଲ ବର୍ଡର। ଏଟା ତାର ଫୁଲ ବଡି ଦେଖୁନ୍। ଏଟା ଫୁଲ ବଡିଟା। ଏଇଟା ଆପଣଙ୍କୁ ପଡବା 10,300 ଟଙ୍କା। 10,300 ଟଙ୍କାରେ ଏଇଟା ଆସିଯିବା। ତାର ବାଦ ଗୁଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ବି ସପ୍ଟା ପ୍ୟାଟର୍ନ ରେ ଆସି ଯାଉଛି। ଅଛି। ଦେଖୁନ୍। ତିନ୍ ଧାଡ଼ି ସପ୍ଟା ରହୁଛି। ହଁ। ଏଇଟା ଆଞ୍ଚଲ। ଏଟା ତାର ବ୍ଲାଉଜ ପିସ୍ ର ୱାର୍କ। ଦେଖୁନ୍, ସବୁ ବ୍ଲାଉଜ ପିସ୍ ର ୱାର୍କ ବାଲା ପ୍ୟାଟର୍ନ। ଏଟା ତାର ଫୁଲ ବଡି। ଫୁଲ ବଡିଟା। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛି ବ୍ଲାଉଜ ପିସ୍ ୱାର୍କ ସାଙ୍ଗେ। ପଡବା 9,800 ଟଙ୍କା। 9,800 ଟଙ୍କା। ତ ଏଇଟା ଗୋଟେ ଦେଖୁନ୍ ପ୍ୟାଟର୍ନ। ଏଇଟା ଗୋଟେ ଆସିଗଲା ପିଙ୍କ କଲର ରେ। ପିଙ୍କ ରେ ଏଇଟା ଅଛି ବ୍ଲୁ କଲର କମ୍ବିନେସନ। ଏଟା ତାର ଦେଖୁନ୍। ଏଇଟା ଆଞ୍ଚଲଟା। ଆଞ୍ଚଲ ବି ଦେଖୁନ୍ କେତେ ବଢିଆ ଅଛି। ଆଉ ବ୍ଲାଉଜ ପିସ୍ ବି ଏନ୍ତା ମିଲନ ରେ ବ୍ଲାଉଜ ପିସ୍ ଆସବା। ଓ, ସେମ୍ ହେନ୍ତା ୱାର୍କ ଅଛି ନା? ସେମ୍ ୱାର୍କ, ମିଲନ ରେ ବ୍ଲାଉଜ ପିସ୍ ରହବା। ଆଉ ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହୁଛେ? ଏଟାର ପ୍ରାଇସ୍ ଟା ରହୁଛେ 11,000 ଟଙ୍କା। 11,000 ଟଙ୍କାରେ ଏଇଟା ଆସି ଯାଉଛେ। 11,000 ଟଙ୍କାରେ ଆସିଯିବା। ଏଟା ସପ୍ଟା ପ୍ୟାଟର୍ନ ମାନେ ନେବେ ବେଲେ ବହୁତ ଟେ ଇନୁ ଅଛେ। ଆପଣ ଦେଖିବେ ବେଲେ ବହୁତ ବଢିଆ ରହବା, ମାନେ ବହୁତ ଟେ ପ୍ୟାଟର୍ନ ମାନେ ଅଛେ ଇନୁ। ସପ୍ଟା ପ୍ୟାଟର୍ନ ମାନେ ନେବେ ବେଲେ ଇନୁ, ଆଉ ଏନ୍ତା ସିଙ୍ଗଲ ସପ୍ଟା ମାନେ ବି ନେମି କହିବେ ଷ୍ଟାର ରେ ବେଲେ ବି ଆପଣଙ୍କୁ ମିଲିଯିବା, 7,500 ଟଙ୍କା ପଡବା। ଏଇଟା? ଦେଖୁନ୍, ଏଇଟା 7,500 ଟଙ୍କା। 7,500 ଟଙ୍କା। ଏଇଟା ଗୋଟେ ପୁରା ୟୁନିକ୍ ଲାଗୁଛେ ଦେଖୁନ୍। ଦେଖୁନ୍, ଏଇଟା ୟୁନିକ୍ ପ୍ୟାଟର୍ନ। ଏଇଟା ଦେଖୁନ୍, ତାର ଫୁଲ ବଡି। ଏଇଟା ଫୁଲ ବଡିଟା ଦେଖୁନ୍, ତିନିଟା ଡିଜାଇନ ଦଉଛେ। 7,500 ଅଛେ ସିଙ୍ଗଲ ଧଡ଼ି ରେ। ବାକି ଛଅ ଧଡ଼ି, ଆଠ ଧଡ଼ି ମାନେ, ମତଲବ ଡବଲ ଷ୍ଟାର, ଟ୍ରିପଲ ଷ୍ଟାର ନେବେ ବେଲେ ବି ମିଲିଯିବା 8,000, 9,000 ଟଙ୍କାରେ। ତାର ବାଦ ଦେଖୁନ୍, କଟନ ପାଟ ମାନେ ପାଞ୍ଚ ଛଅଟା ଦେଖଉଛେ, ପୁରା ଭେରାଇଟି ଭେରାଇଟିର ନୂଆ ନୂଆ ଡିଜାଇନ ମାନେ ଦେଖୁନ୍। କଟନ ପାଟ ଉପରେ ଦେଖିବା କେତେଟା କଲେକ୍ସନ। ବହୁତ ଲୋକ ତ କହୁଥିଲେ ବିହାଘରିଆ ଲାଗି କଟନ ପାଟ ଦେଖୁନ୍ ବୋଲି, ଏଇଟା ଆସିଗଲା ଦେଖୁନ୍। ଏଇଟା କୋଣାର୍କ ପ୍ୟାଟର୍ନ ରେ। କୋଣାର୍କ ପ୍ୟାଟର୍ନ ରେ। ମାଛ ବର୍ଡର ଅଛି ନା? ହଁ। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ତାର। ଏଇଟା ଆଞ୍ଚଲ। ଏଇଟା ଆଞ୍ଚଲ। ଏଇଟା ତାର ଫୁଲ ବଡି ଦେଖୁନ୍। ମାତ୍ର 6,500 ଟଙ୍କା। 6,500ରେ? 6,500 ଟଙ୍କାରେ ଏଇଟା। ତାର ବାଦ ଦେଖୁନ୍। ତାର ବାଦ ଆମେ ଦେଖିଦେମା। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ତାଜମହଲ ଡିଜାଇନ ରେ ଅଛି। ନର୍ତ୍ତକୀ ପ୍ୟାଟର୍ନ ଦେଖୁନ୍, ମସ୍ତ ଲାଗବା ଏଇଟା ଗୋଟେ ପୁରା। ଏଇଟା ଗୋଟେ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର। ଆଞ୍ଚଲ। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ଆପଣଙ୍କୁ ଆସବା 7,500 ଟଙ୍କାରେ। 7,500 ଟଙ୍କାରେ। 7,500 ଟଙ୍କାରେ ଆସବା। ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ଆସିଗଲା ଡବଲ ବର୍ଡର ରେ ନେବେ ବେଲେ। ପ୍ୟାରଟ କଟନ ପାଟର କଲେକ୍ସନ ମାନେ। କେତେ ବଢିଆ ବଢିଆ ରହିସି କଟନ ପାଟ। ଏଟା ତାର ଫୁଲ ବଡି ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ଆଞ୍ଚଲଟା। ଏଟା ଦେଖୁନ୍, ଆଞ୍ଚଲ। ଏଟା ବଡି ଯେନ୍ତା ହେନ୍ତା ଆଞ୍ଚଲ ଆସୁଛେ। ଏଟା 6,000 ଟଙ୍କା ପଡବା। 6,000 ଟଙ୍କାରେ ଏଇଟା ଆସି ଯାଉଛେ। ଆସିଯିବା ଦେଖୁନ୍। ତାର ବାଦ ଏଟା ଦେଖୁନ୍। ଏଟା ବି ଡବଲ ବର୍ଡର ରେ। ଏଟା ଡବଲ ବର୍ଡର ରେ ମାଛ ବର୍ଡର ଅଛେ। ଏଟାର କାମ ମାମ ବହୁତ ହେବା ଦେଖୁନ୍। ପିଙ୍କ ଏ ବୋଲେ ବଡି କାମ କେନ୍ତା ହେଇଛେ ଦେଖୁନ୍। ଆଉ ତାର ଆଞ୍ଚଲ କାମ ଦେଖୁନ୍, କେତେ ବଢିଆ ରହେବା। ଆଞ୍ଚଲ ବି ପୁରା ଭରି ଭରି କାମ ଅଛି। ଭରି ଭରି କାମ ଅଛି, ପୁରା ଆଞ୍ଚଲ ଏତ୍କି ଦୂର ତକ ଅଛି ଦେଖୁନ୍, କେଡେ ବଡ ଆଞ୍ଚଲ ଅଛି ଆଉ କେତେ କାମ ଅଛି ଦେଖୁନ୍ ଆଞ୍ଚଲରେ। ଏଟା ତାର ଫୁଲ ବଡି ଦେଖୁନ୍। ଏଟା ହଉଛି ଫୁଲ ବଡିଟା। ଏଟା ଫୁଲ ବଡିଟା। ଆଉ ତାର ପ୍ରାଇସ୍ କାଣା ରହେବା? ଏଟାର ପ୍ରାଇସ୍ ରହେବା 7,200 ଟଙ୍କା। 7,200 ଟଙ୍କାରେ। ତାର ବାଦ ଦେଖୁନ୍, ଏଟା ଗୁଟେ। ଏଟା ଗୁଟେ ଆସିଗଲା। ଏଟା ଦେଖୁନ୍, କମ୍ବିନେସନ ଆସବା। ଏଟାର କମ୍ବିନେସନ ବହୁତ ରେୟାର ଆସି। ଏଟା ତାର କମ୍ବିନେସନ ବାଲା। ଆଉ ବର୍ଡର ବି ଦେଖୁନ୍ କେତେ ବଢିଆ ହେଇଛେ। ଆଉ ବ୍ଲାକ ରେ ରେଡ କମ୍ବିନେସନ। ଏଟା ଦେଖୁନ୍ ତାର ଆଞ୍ଚଲ। ଏଟା ହଉଛି ଆଞ୍ଚଲଟା। ହଁ, ଏଟା କଟନ ପାଟ, ସିଙ୍ଗଲ ବର୍ଡର। ଏଟା ଫୁଲ ବଡି। ଏଟା ତାର ଫୁଲ ବଡିଟା। ଆଉ ପ୍ରାଇସ୍ କାଣା ରହୁଛି? ପ୍ରାଇସ୍ ଟା ରହେବା 8,500 ଟଙ୍କା। 8,500 ଟଙ୍କାରେ ଏଟା ଆସିଯାଉଛି। ଆସିଯିବା। ତାର ବାଦ ଗୁଟେ ଦେଖୁନ୍, ଏଟା ବି ନୂଆ ଡିଜାଇନ ଟେ। ଏଟା ମଲ୍ଟି କଲର ରେ ଆସିଯାଉଛି। ହଁ, ଦେଖୁନ୍। ଏଟା ହଉଛି ହାତୀ ଡିଜାଇନ ଉପରେ ଅଛି ଦେଖୁନ୍, ଆଉ ଏଟା ଆଞ୍ଚଲ ଦେଖୁନ୍। ହଉଛି ଆଞ୍ଚଲଟା। ଆଞ୍ଚଲ ବି କେନ୍ତା ବଢିଆ ବନା ହେଇଛେ। ଏଟା ତାର ବ୍ଲାଉଜ ପିସ୍ ରେ ଏନ୍ତା ୱାର୍କ ଆସବା ଦେଖୁନ୍। ଆମକସି ଡିଜାଇନ ଉପରେ। ଆମକସି, ଦେଖୁନ୍। ସାନ ସାନ ୱାର୍କ ଅଛେ। କଟନ ପାଟ ବ୍ଲାଉଜ ପିସ୍ ୱାର୍କ ବାଲା। ଏଟା ତାର ଫୁଲ ବଡି ହୁଏ ଦେଖୁନ୍, କେତେ ବଢିଆ ଲାଗବା। ଏଟା ହଉଛି ଫୁଲ ବଡିଟା। ପୁରା ନୂଆ ଡିଜାଇନ ହେଇଛେ। ହଁ। ଏଟା ଆପଣଙ୍କୁ ପଡବା 7,500 ଟଙ୍କାରେ। 7,500 ଟଙ୍କାରେ। ମାତ୍ର ସିଙ୍ଗଲ ପିସ୍ ଅଛେ। ଆପଣ ଦେଖିକରି ଜାନବେ। ଆଉ ଗୋଟେ ନୂଆ ଭେରାଇଟି ଦେଖଉଛେ। ନୂଆ ଡିଜାଇନ। ଏଇଟା ଗୋଟେ ଆସିଲା, ଦେଖୁନ୍, ପିଙ୍କ କଲର ରେ। ପିଙ୍କ। ରାନୀ ପିଙ୍କ। ରାନୀ ପିଙ୍କ। ଆଉ ତାର ବର୍ଡରଟା ବହୁତ ବଡ ରହୁଛି ନା? ଏଇଟା ଦେଖୁନ୍। ଏଇ ହଉଛି ଆଞ୍ଚଲଟା। ତାର ପ୍ରାଇସ୍ ଟା ବତା ନାଇଁ ହୁଏ। ଆପଣ ଘରକେ ଆଇବେ ବେଲେ ବତାମି, କାହିଁକି ତାର ଗୁଟେ ଖାସିୟତ ଅଛି। ଏଟା ତାର ଆଞ୍ଚଲ ଦେଖିଲେ? ଦେଖୁନ୍। ଏଟା blouse piece. Blouse piece. ଦେଖୁନ୍। ଓ, ଏଟା double blouse piece. Double blouse piece. ଦେଖୁନ୍, ଏଟା ଫୁଲ ଦେଖୁନ୍। ଦେଖୁନ୍ ଫୁଲ। ଏଟା ଗୁଟେ ବ୍ଲାଉଜ ପିସ୍, ସେଟା ଗୁଟେ ବ୍ଲାଉଜ ପିସ୍। ଓଇଟା ଯିଏ ୱାର୍କ ଉପରେ ବନାମି କହିଲେ ବି ହେବା, ଏଇଟା ବି ପ୍ଲେନ୍ ଉପରେ ବି। ଯୁଡେ ବ୍ଲାଉଜ ପିସ୍ ୟୁଜ କରମି ବେଲେ ବି ହେବା। ଏଟା ଡବଲ ବ୍ଲାଉଜ ପିସ୍ ର କଲେକ୍ସନ ହେ। ଦେଖୁନ୍। ଏଟା ଛୋଟ ଛୋଟ ମୟୂର ଉପରେ, ଏଟା ତ ବେଷ୍ଟ କଲେକ୍ସନ ଟେ ପୁରା ଅଛେ। ହେଲା। ଡବଲ ପିଙ୍କ କଲର ରେ ଆସଲା। ଦେଖୁନ୍, ପିଙ୍କ କଲର ରେ। ହେଲା। ଏଟା ହଉଛେ ଫୁଲ ବଡି। ଫୁଲ ବଡି ପିଙ୍କ କଲର ରେ ଗୁଟେ ଆସଲା। ତାର ବାଦ ଆଉ ଗୁଟେ ଦେଖୁନ୍, ବ୍ଲୁ କଲର ଅଛେ। ହେଇ ଡବଲ ବ୍ଲାଉଜ ପିସ୍। ହେଇ same double blouse piece. Same double blouse piece ରେ। ଏଟା ବି ଖୁଲି କରି ଦେଖେଇ ଦଉଛେ। ଏଟା ଗୁଟେ ଦେଖିଦେମା। ଦେଖୁନ୍, ଏଟା ହଉଛେ ଆଁଚଲଟା ତାର। ତାର ଆଁଚଲ, ଏଟା ବି ଡବଲ ବ୍ଲାଉଜ ପିସ୍ ଦେଖୁନ୍। ଏଟା ବି ଡବଲ ବ୍ଲାଉଜ ପିସ୍ ଆସି ଯାଉଛେ। ଦେଖୁନ୍, ଦେଖୁନ୍, ଏଟା ବି ଡବଲ ବ୍ଲାଉଜ ପିସ୍ ଅଛେ। ଗୁଟେ ୱାର୍କ ଅଛେ, ଗୁଟେ ପ୍ଲେନ୍ ଆସି ଯାଉଛେ। ଏଟା ବି ଡବଲ ବ୍ଲାଉଜ ପିସ୍ ଆସବା। ଗୁଟେ ଶାଢ଼ୀରେ ଡବଲ ବ୍ଲାଉଜ ପିସ୍ ଦଉଛେ। ଡବଲ ବ୍ଲାଉଜ ପିସ୍ ଦୁଇ ପିସ୍ ଅଛେ ଏଟା। ପିଙ୍କ କଲର ଗୁଟେ, ଏଟା ବ୍ଲୁ କଲର ଗୁଟେ। ଯାହାକୁ ଦରକାର, ପୁରା ଫୁଲ ବଡି ପ୍ଲସ୍ ବ୍ଲାଉଜ ପିସ୍ ସବୁ ଦେଖା ହେଇଛେ। ଯାହାକୁ ଦରକାର ଡାଇରେକ୍ଟ ଅର୍ଡର କରବେ ବି ମିଳିଯିବା, ଲେକିନ୍ ରେଟ୍ ମାନେ ରେଟ୍ ପଚରାବେ, ଏଟା ରେଟ୍ ବତା ନାଇଁ ହେବା। ଆଉ ଗୁଟେ ଏଇଟା ବି ଦେଖୁନ୍, ରୂପ ଚକ୍ର। ଏଟା ରୂପ ଚକ୍ର। କଟନ ପାଟରେ। କଟନ ପାଟରେ ଆସିଗଲା। ପୁରା ଲେଟେଷ୍ଟ କଲେକ୍ସନ ମାନେ। ଇତାର ବି ଆପଣ ପ୍ରାଇସ୍ ପଚରାବେ ବେଲେ ବତା ନାଇଁ ହେ, ଏଛେନ୍ ବତେଇ ଦେମୁ ଏଟା ପ୍ରାଇସ୍। ଏଟା ଦେଖୁନ୍ ତାର ଏଟା ଆଁଚଲଟା। ଏଟା ତାର ବ୍ଲାଉଜ ପିସ୍। ଆଉ ତାର ବର୍ଡର କାମ ଦେଖୁନ୍। ଓ, ଏଟା ବର୍ଡର ରେ ବି ଏଟା ମୟୂର ଡିଜାଇନ ଅଛେ ନା? ହଁ, ମୟୂର ହାତୀ ଡିଜାଇନ ଅଛେ। ଏଟା ତାର ଫୁଲ ବଡି ଦେଖୁନ୍। ଏଟା ହଉଛେ ଫୁଲ ବଡିଟା ଦେଖୁନ୍। ମାତ୍ର 9500 ଟଙ୍କାରେ। 9500ରେ? 9500। ଏଟା ରୂପ ଚକ୍ର, ପୁରା ଲେଟେଷ୍ଟ ଡିଜାଇନ ହେ। ବାକି ଆଉ ଶାଢ଼ୀ ମାନେ ଦେଖବେ ବେଲେ ଆମର ପାଖେ କଟନ ପାଟର ଭେରାଇଟି ମାନେ ଆଜି ଦେଖେଇଦେଲୁ। ମିକ୍ସ ପାଟ, ଅରିଜିନାଲ ପାଟ ମାନେ ବି ଦେଖବେ ବେଲେ ବହୁତ ଭେରାଇଟି ଅଛେ। ହଁ। ଟୋଟାଲ ବିହାଘରିଆ ଆଇଟମ ମାନେ ମିଳିଯିବା, କୁର୍ତ୍ତି ଫୁର୍ତ୍ତି, ଲୁଙ୍ଗି, ଗାମଛା ସବୁ ମିଳିଯିବା। ଖାଲି ଅନଲାଇନ ଟା ଆମେ ଶାଢ଼ୀ କରସୁଁ, ଆଉ କିଛି ଅନଲାଇନ ନାଇଁ କରା ହେ। ବାକି ଘରକେ ଆସଲେ ଟୋଟାଲ ବିହାଘରିଆ ଆଇଟମ ସବୁ କିଛି ମିଳିଯିବା। କଟନ ପାଟ ବି ଅନଲାଇନ ମିଳିଯିବା, ଖାଲି ପାଟ ଛାଡ଼ି କରି। ହଁ। ଆଉ ଲୁଙ୍ଗି ଗାମଛା ସବୁ ଛାଡ଼ି କରି, ବାକି ଶାଢ଼ୀ ଭେରାଇଟି ସବୁ ଅନଲାଇନ ମିଳିଯିବା। ସବୁ ଅନଲାଇନ ମିଳିଯିବା। ସବୁ ଅନଲାଇନ ମିଳିଯିବା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଆମ ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।